ନମସ୍କାର ଦର୍ଶକ ବନ୍ଧୁ, ଚିତ୍ରସେନ ଟେକ୍ ୟୁଟ୍ୟୁବ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ତ ଦର୍ଶକ ବନ୍ଧୁ, କେନ୍ଦ୍ର ସରକାରଙ୍କ ତରଫରୁ ଯେନ୍ ସୂର୍ଯ୍ୟ ଘର ଯୋଜନା ଆରମ୍ଭ କରାଯାଇଥିଲା, ଯେନ୍ଥିରେ କି ଆପଣମାନେ 300 ୟୁନିଟ ପର୍ଯ୍ୟନ୍ତ ମାଗଣାରେ ବିଦ୍ୟୁତ ବ୍ୟବହାର କରୁଥିଲେ, ସେଥିରେ ବହୁତ ବଡ଼ ପରିବର୍ତ୍ତନ ଆସିଛେ। ତ କାଣା ପରିବର୍ତ୍ତନ ଆସିଛେ, ସେ ବିଷୟରେ ଜାଣବାର୍ ଲାଗି ହେଲେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଭିଡିଓ ଭଲ ଲାଗଲେ ଭିଡିଓକେ ଗୁଟେ ଲାଇକ୍ ଆଉ ଚ୍ୟାନେଲକେ ଗୁଟେ ସବସ୍କ୍ରାଇବ ନିହାତି ଭାବେ କରିଦେବେ। ତ ଦର୍ଶକ ବନ୍ଧୁ, ଆପଣମାନେ ତ ଜାଣିଥିବେ ଯେ ପ୍ରଧାନମନ୍ତ୍ରୀ ସୂର୍ଯ୍ୟ ଘର ଯୋଜନାରେ ଆପଣମାନେ ଯେତେବେଲେ ସୋଲାର ପ୍ୟାନେଲ ଇନଷ୍ଟଲ କରୁଥିଲେ, ସେଥିରେ ଆପଣକେ ଅପ୍ ଟୁ 40% ତକ୍ ସବସିଡି ମିଲୁଥିଲା, ଯେନ୍ଥିରେ କି ଆପଣକେ ପହିଲା ନିଜର ହାତରୁ ପଇସା ଖର୍ଚ୍ଚ କରବାକେ ପଡୁଥିଲା, ତାରପରେ ଯାଇକରି ଆପଣକେ ସୋଲାର ଲାଗଲା ପରେ ସବସିଡି ଟଙ୍କାଟା ଆପଣଙ୍କର ବ୍ୟାଙ୍କ ଖାତାକେ ଆସୁଥିଲା। ତ ଆଗରୁ ଆପଣମାନେ ଯଦି 1 କିଲୋୱାଟର ସୋଲାର ଲଗାଉଥିଲେ ବଏଲେ ଆପଣକେ ପାଖାପାଖି 2ରୁ 2.5 ଲକ୍ଷ ଟଙ୍କା ଖର୍ଚ୍ଚ ହଉଥିଲା, ଆଉ 1,38,000 ଟଙ୍କା ଆପଣକେ ସବସିଡି ହିସାବରେ ମିଲୁଥିଲା। ତ ଇ ଜାଗାରେ ବହୁତଟି ଲୋକମାନେ କାଣା କରୁଥିଲେ କି ଆପ୍ଲାଏ ନାଇଁ କରୁଥାଇ। କାଁ ହେଲା ଯେ ବଏଲେ ପହିଲା ତ ଆପଣକେ ନିଜର ହାତରୁ ଖର୍ଚ୍ଚ କରବାକେ ପଡୁଥିଲା, ସେଟା ଗୁଟେ ଗରିବ ଲୋକର ଲାଗି ସମ୍ଭବ ନାଇଁ ହେଇ ପାରୁଥାଇ, ସବକର ପାଖେ ପଇସା ପତର ବି ନାଇଁ ଥାଇ, ହେଥିର୍ ଲାଗି ସବୁ ଲୋକ ଆପ୍ଲାଏ ନାଇଁ କରୁଥାଇ। ତ ଏବେ ଦେଖୁନ୍ ପରିବର୍ତ୍ତନ କାଣା ହେଇଛେ ଯେ ଆଗରୁ ଆପଣମାନକେ 1 କିଲୋୱାଟର ସୋଲାର ପାଖାପାଖି 2 ଲକ୍ଷ ଟଙ୍କା ଅନୁମାନ ହିସାବରେ ପଡୁଥିଲା, ସେଟା ଏବେ 1 କିଲୋୱାଟର ସୋଲାରକେ ଆପଣମାନେ ମାତ୍ର 5000 ଟଙ୍କା ଦେଇକରି ଲଗେଇ ପାରବେ। ତ ଇ ଯୋଜନାରେ ଆପଣମାନେ କେନ୍ତା କରି ଆପ୍ଲାଏ କରି ପାରବେ, କେନ୍ ମାନେ ଇନର ଲାଭ ଉଠେଇ ପାରବେ, ଆଉ ଡକୁମେଣ୍ଟ କାଣା କାଣା ଲାଗବା ଯେ ଇ ଭିଡିଓ ମାଧ୍ୟମରେ ସମ୍ପୂର୍ଣ୍ଣ ଡିଟେଲ୍ସ ଆଲୋଚନା କର୍ମା। ଦେଖୁନ୍, ଇ ଯେନ୍ 5000 ଟଙ୍କାରେ ସୋଲାର ମିଲୁଛେ, ସେଟା ହେଲା ପ୍ରଧାନମନ୍ତ୍ରୀ ULA model ଯୋଜନାରେ ଦିଆଯାଉଛେ। ଏବେ ଦେଖମା କେନ୍ ମାନେ ଇ ଯୋଜନାର ଲାଭ ଉଠେଇ ପାରବେ। ସେଥିର୍ ଲାଗି ସମସ୍ତଙ୍କର ଲାଗି ଗୁଟେ ଏଲିଜିବଲ କ୍ରାଇଟେରିଆ ଅଛେ। ପହେଲା ହେଲା ଆପଣଙ୍କର ଗୁଟେ ଛାତ ଘର ଥିବାର କଥା, 2 ନମ୍ବର ହେଲା ଆପଣଙ୍କର ଯେନ୍ ଇଲେକ୍ଟ୍ରିକ କନେକ୍ସନଟା ଅଛେ, ସେଟା 1 କିଲୋୱାଟର ହେଇଥିବା ଦରକାର, 3 ନମ୍ବର ହେଲା ଆପଣଙ୍କର କୌଣସି ଇଲେକ୍ଟ୍ରିକ ବିଲ୍ ପେଣ୍ଡିଂ ନାଇଁ ଥିବାର ଅଛେ, 4 ନମ୍ବର ହେଲା ଆପଣଙ୍କର ଛାତ ଉପରକେ ଯିବା ଆସବାର ଲାଗି ସୁବିଧା ଥିବା ଦରକାର, 5 ନମ୍ବର ହେଲା ଆପଣଙ୍କର ଛାତ ଉପରେ 100 ସ୍କୋୟାର ଫୁଟର ଗ୍ୟାପ ଥିବା ଦରକାର, ଯେନ୍ଥିରେ କି ସୋଲାର ଲାଗବା। ଏତ୍କି ଜିନିଷ ଓକେ ଥିଲେ ଆପଣ ଆରାମ ସେ ଆପ୍ଲାଏ କରି ପାରବେ। ସୋଲାର ଲାଗବାର ଆଗରୁ ଆପଣକେ 4503 ଟଙ୍କା ଅନଲାଇନ ମୋଡରେ ପେମେଣ୍ଟ କରବାକେ ପଡବା। ଇ ଜାଗାରେ ଯଦି ଆପଣ କ୍ୟାଶ ଦେବାର ଲାଗି ଚାହିଁବେ ବଏଲେ ନାଇଁ ହେଇପାରେ। ଇ ଯେନ୍ 4503 ଟଙ୍କା ଦିଆ ହେବା, ସେଟା ଖାଲି ଗୁଟେ ମିଟରର ଦାମ। ଆଉ ଥରେ ଆପଣକେ 5000 ଟଙ୍କା ଦେବାକେ ପଡବା, ଯେନ୍ଟା କି ହେଲା ସୋଲାରର ଦାମ। ତ ଇ ଜାଗାରେ ଆପଣକେ ଟୋଟାଲ 9503 ଟଙ୍କା ଦେବାକେ ପଡବା। ଏବେ ଦେଖମା ଆପଣ ଆପ୍ଲାଏ କେନ୍ତା କରି କରବେ। ତ ଆପଣ ଯଦି ଚାହିଁବେ ବଏଲେ କୌଣସି CSC centre କିମ୍ବା ଜନସେବା କେନ୍ଦ୍ରରେ ଯାଇକରି ଆପ୍ଲାଏ କରି ପାରବେ। ତାପରେ ଡକୁମେଣ୍ଟ କାଣା କାଣା ଲାଗବା ଯେ ଦେଖୁନ୍। ପହିଲା ଲାଗବା ଆପଣଙ୍କର ଆଧାର କାର୍ଡ, 2 ନମ୍ବରରେ ଲାଗବା ପାସବୁକ୍, 3 ନମ୍ବରରେ ଲାଗବା ପାସପୋର୍ଟ ସାଇଜ ଫଟୋ, 4 ନମ୍ବରରେ ଲାଗବା ଇଲେକ୍ଟ୍ରିକ ବିଲ୍, 5 ନମ୍ବରରେ ଲାଗବା ମୋବାଇଲ ନମ୍ବର, ଯେନ୍ଟା କି ଆପଣଙ୍କର ଆଧାର କାର୍ଡରେ ଲିଙ୍କ ଥିବା। ଇ ସବୁ ଜିନିଷ ଦେଇକରି ଆପଣମାନେ ଆରାମ ସେ ଆପ୍ଲାଏ କରି ପାରବେ। ମାତ୍ର 9503 ଟଙ୍କା ଦେଇକରି ଆପଣମାନେ ସୋଲାର ସିଷ୍ଟମ ଲଗେଇ ପାରବେ ଆପଣଙ୍କର ଘରେ।